ଜର ଜର ବାଗିର୍ ଲାଗୁଛେ। ତ ଜର ଜର ବାଗିର୍ ଲାଗୁଛେ? କାଁ ବଏଲୁ? ତୋତେ ମର ମର ବାଗିର୍ ଲାଗୁଛେ। ଆରେ, ତୁଇ ହେ କଥାଟା ଘରେ କାଁ ହେଲେ ଯେ ନା କହୁ, ଆଉ ଇନକେ ତୁଇ ମରି ଯାଇଛୁ, ହେଁ? ଇଟା ଆପଦ ଥି ପକାବୁ କାଁ ତୁଇ? ଓଗୋ, ତୁମେ ଚୁପ୍ ରହ ନା ଗୋ। କାଁ ଗୁଟେ କେଚେର କେଚେର ହଉଛ ଯେ? ମର ମର ବାଗିର୍ ନାଇଁ କହି, ଜର ଜର ବାଗିର୍ ଲାଗୁଛେ କହେଲେ। ଆଉ ସାର୍, ମତେ ବାନ୍ତି ବାନ୍ତି ଲେଖା ଲାଗୁଛେ। ଓ, ବାନ୍ତି ବାନ୍ତି ଲାଗୁଛେ? କେ? ହାତୀ? କାଇକେ ହାତୀ? ହାତୀ କେନ୍ ଆଡ଼େ ଅଛେ? ହାତୀ ଏନକେ କେନ୍ ଆଏ ବେ? ହେଁ? ବାନ୍ତି ଲାଗୁଛେ, ବାନ୍ତି। କେନ୍ତା କହିଦ ଟିକେ ତ ଭଲ୍ କରି। ଆଜ୍ଞା, କଥା ବୋଧେ କହେମି କାଁ? କେନ୍ତା ହେଲେ ହାତୀ ମାନେ ନାଇଁ ଇଆଡ଼େ ସିଆଡ଼େ ଯିବେ? ଲୋକ୍ ମାନେ ତ ସବୁ ଜଙ୍ଗଲ କେ କାଟି ଦଉଛନ୍। କେନ୍ତା ହେଲେ ହାତୀ ମାନେ ନାଇଁ ଇଆଡ଼େ ସିଆଡ଼େ ଯିବେ? ଲୋକ୍ ମାନେ ତ ସବୁ ଜଙ୍ଗଲ କେ କାଟି ଦଉଛନ୍ ଆଜ୍ଞା, ହାତୀ କେନ ହେଲେ ରହେବେ? ଏ ଚାଲ୍ ପଲାମା ଚାଲ୍, ହାତୀ ଆଇଲେ ନ ପରେ। ତମକୁ କହିଲି ପରା ଚୁପଚାପ ବସ ବୋଲିକରି, ବାନ୍ତି ଲାଗୁଛେ ଗୋ। ବାନ୍ତି।